ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କୁ ସମସ୍ତଙ୍କୁ ଆମର ଟେକ୍ନିକାଲ ସୂର୍ଯ୍ୟ 02ରେ ବହୁତ ବହୁତ ସ୍ୱାଗତ। ଯଦି ଆପଣ ପାଖେ ଯଦି ଲେବର କାର୍ଡ ଅଛେ ବୋଇଲେ ଏଇ ଭିଡିଓ ଦେଖନ୍, ଆର୍ ନାଇଁ ନା ବୋଇଲେ ବି ଆପଣମାନେ ଦେଖବାକେ ପଡ଼ବା ଆଜ୍ଞା। କାଁ ଯେ ଦେଖନ୍, ଇ ସ୍କିମ୍‌ର ଫାଇଦା ପ୍ରତ୍ୟେକ ଯେନ୍ ପରିବାରରେ କୁଲି ମଜୁରୀ କାମ କରୁଛନ୍, ମିସ୍ତ୍ରୀ କାମ କରୁଛନ୍, ବିଭିନ୍ନ ରଡ୍ ସେଣ୍ଟରିଂ କାମ କରୁଛନ୍, ଦିନ ମଜୁରିଆ ଖଟି ଖାଇବା ଲୋକମାନଙ୍କର ଲାଗି ଯେନ୍ଟା କି ଇ ପଇସାଟା ମିଲବାକେ ଯାଉଛେ ଆଜ୍ଞା। ଯେନ୍ଟା କି ଆପଣଙ୍କର ଛୁଆମାନକେ ଇନେ ମିଲବା ଆଜ୍ଞା ପଇସା। ଆପଣ ଖାଲି ଲେବର କାର୍ଡ ଗୁଟେ ଥିବା ଦରକାର ନିଜର ପାଖେ, ଆର୍ ଲେବର କାର୍ଡ ଅଛେ ବୋଇଲେ ଆପଣଙ୍କର ଛୁଆକେ ଯେନ୍ଟା କି ସ୍କଲାରସିପ୍ ଦିଆଯାଉଛେ ଆଜ୍ଞା, ଆର୍ ସେ ପଇସାଟା ଆପଣମାନେ ନିଜର ହାତ ମୁଠାକେ ଆନବା ଲାଗି ଚାହୁଁଛନ୍ ବୋଇଲେ ଇ ଭିଡିଓକେ ପୁରା ଫାଷ୍ଟରୁ ଲାଷ୍ଟ ପତେ ଦେଖବେ ବୋଇଲେ, ଶ୍ରଦ୍ଧା ହେଇକରି ଦେଖବେ ବୋଇଲେ ଆରାମସେ ଜାଣିପାରବେ ଆଜ୍ଞା। ଆର୍ ନାଇଁ ହେଲେ ଟୋଟାଲ କିଛି ବୁଝି ନାଇଁ ପାରନ୍। ତ ସେଥିଲାଗି ଆପଣମାନେ ଧ୍ୟାନ ଦେଇକରି ଦେଖବେ ବୋଇଲେ ସବୁ କିଛି ଜାଣିପାରବେ ଆଜ୍ଞା। ପହେଲା ଯଦି ଆମେ ଆଲୋଚନା କର୍ମା, ଯେନ୍ଟା କି ଆମର ଲେବର କାର୍ଡ ଲାଗି ଆଜ୍ଞା। ଲେବର କାର୍ଡ ଦେଖମା, ଏବେ ଯେନ୍ଟା କି ଅନଲାଇନଟା ବନ୍ଦ ହେଇଛେ, କାଁ ଯେ ଯେହେତୁ କୋଡ ଅଫ୍ କଣ୍ଡକ୍ଟ ଲାଗିଛେ, ତ ତାପରେ ଆର୍ 3-4 ମାସ ଗଲା ପରେ ଆପଣମାନେ ନୂଆ ଲେବର କାର୍ଡଟେ ଆବେଦନ କରିପାରବେ। କିନ୍ତୁ ତାର ବେନିଫିଟ ବିଷୟରେ ଆପଣମାନେ ଜାଣିଥିବା ନିହାତି ଦରକାର ଏ। କାଁ ଯେ ଦେଖନ୍, ଇନେ ଯେତେବେଲେ ଜାଣିଥିବେ ବୋଇଲେ ଆପଣଙ୍କର ଛୁଆର ଭବିଷ୍ୟତରେ ପଇସା ପାଇଲେ, ତାର ସଙ୍ଗେ ସଙ୍ଗେ 8-10 ହଜାର ଗୋଟେ ପାଇଲେ ବି ଆଜିକାଲି ପଇସା ଆଜ୍ଞା ମହାନ ମୁସ୍କିଲ ଜାନିଛନ୍, ପଇସା କେତେ କଷ୍ଟେ କେତେ ସିଝିଲେ। ଆପଣ ଗୋଟେ ଦିନ ମଜୁରିଆ ଖଟିଖିଆ ଲୋକର ପାଖେ ଭୂତି କରିଯିବେ ବୋଇଲେ ଆଜ୍ଞା, ଇ ଖରା ଦିନେ ମହାନ ମୁସ୍କିଲ ଆଜ୍ଞା। ଗରିବ ଦୁଖୀ ଲୋକକେ କାମ କରି କରି ଚଲବାକେ, ଆମର ଭଳିଆ କୁଲି ଦୁଖୀ ଲୋକକେ ବହୁତ ମୁସ୍କିଲ ଆଜ୍ଞା। ସବୁବେଲେ ଖାଲି ପରର ଥି ଖଟି କରି ଆମେ ପଇସା କମଉଛୁଁ। ମାନେ ସକାଲୁ 8 ବଜାନୁ ଖଟବ ଯେ ସନ୍ଧ୍ୟା 5 ବଜା ପତେ, କାଏଁ ଖରା କାଏଁ ବର୍ଷା। ତ ସେଥିର୍ଲାଗି ଆପଣଙ୍କର ଛୁଆମାନକେ ଯେନ୍ଟା କି ଆପଣମାନେ ପଇସା ପାଇବେ, ଯାହାକି 40,000 ପତେ ପଇସା ପାଇବେ। କେତେ କ୍ଲାସ୍ ନେ କେତେ ଟଙ୍କା ପାଇବେ, ସବୁ ଡିଟେଲ ମୁଇଁ ଆପଣଙ୍କୁ ଜଣାଇ ଦଉଛେଁ। ଆର୍ ତାର ଲାଷ୍ଟ ଡେଟ୍ ବି ଆଜି ଭିଡିଓରେ ଆପଣମାନେ ସବୁ କିଛି ଦେଖବା ଲାଗି ପାଇପାରବେ ଆଜ୍ଞା। ତାର ଆଗରୁ ଯଦି ଆପଣମାନେ ଆମ ଚ୍ୟାନେଲକେ ନୂଆ କରି ଭିଜିଟ୍ କରୁଥିବେ, ନିହାତି ଚ୍ୟାନେଲକେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। କାଁ ଯେ ଦେଖନ୍, ଏନ୍ତା ଅପଡେଟ୍ ମାନେ ଆରାମସେ ଜାଣିପାରବେ ଆର୍ ଆପଣଙ୍କର କାମରେ ଏଖା ଆସବା ଆଜ୍ଞା। ଏଇ କଥା ଗୁଟେ ବି ମନେ ସୋର ରଖିଥନ୍ ଆଜ୍ଞା। ତାର ଲାଷ୍ଟ ଡେଟ୍‌ଟା ଆମେ ଦେଖମା ଆଜ୍ଞା। ତାର ଲାଷ୍ଟ ଡେଟ୍ ଯଦି ଆମେ ଆଲୋଚନା କରମୁ, ତେବେ ତାହେଲେ ଆଜ୍ଞା, ଏଇଟା ଥିଲା, ଆଗରୁ ଥିଲା ମେ ମାସର 31 ତାରିଖ ଥିଲା, ସରକାର ଏବେ ଆଉ ଥରେ ବଢ଼େଇ ଦେଲେ, ଯେନ୍ଟା କି ନଭେମ୍ବର 1 ତାରିଖ ପତେ, ଯେନ୍ଟା କି ଆରାମସେ ଆପଣମାନେ ଆବେଦନ ଆଏଖ୍ କାନ୍ ଲୁମି କରି କରିପାରବେ ଆଜ୍ଞା। ମନେ ରଖନ୍, କେତେ ତାରିଖ ପତେ? ନଭେମ୍ବର 1 ତାରିଖ ପତେ ଆପଣ ଯେନ୍ଟା କି ସ୍କଲାରସିପଟା ଆପଣମାନେ ଆବେଦନ କରିପାରବେ ଆଜ୍ଞା। ଇନେ କେନ୍ ମାନେ ପାଇପାରବେ ବେନିଫିଟ ନା, ଯେନ୍ ଆଜ୍ଞା ମାନଙ୍କର ପାଖେ ଲେବର କାର୍ଡ ଥିବା ଆର୍ ରିନ୍ୟୁଆଲଟା ବର୍ଷକ ବର୍ଷ ବାନ୍ଧୁଥିବେ ବୋଇଲେ ଇନେ ବେନିଫିଟ ପାଇବେ ଆଜ୍ଞା। ଆର୍ ଆରାମସେ ଆପଣମାନେ ଯେନ୍ଟା କି ଛୁଆର ଭବିଷ୍ୟତ ଲାଗି ଯେନ୍ଟା କି ଦୁଇ ପଇସା ପାଇଲେ କେଡ଼େ ବଡ଼ କଥା ଏ ଆଜ୍ଞା। ଆଜିକାଲି ସିଜନରେ ପଇସା ମହାନ ମୁସ୍କିଲ ଆଜ୍ଞା, ବି ବର୍ନି ଯାଇ ଯାଇକରି ଚୋର ହେଇଯିବାଟା। ବାହାଘର ସିଜନ ଦେଇଛନ୍ ଗୁଟେ, ଆଜିକାଲି 500 ଟଙ୍କାରୁ କମ୍ ନାଇଁ ହେବା ବର୍ନି ଯିବେ ବୋଇଲେ, 500ରୁ ଉପର ଏଖା ବର୍ନି ଦେବାକେ ପଡୁଛେ। ତ ସେଥିର୍ଲାଗି ଇ ଯେନ୍ ପଇସା ଦୁଇ ପଇସା ଆଇଲେ ବି ଛୁଆକେ ଯେନ୍ ଟିଉସନ୍ ଫିଉସନ୍ ଖର୍ଚ୍ଚା ହେଲେ ହେଇଯିବା, କିମ୍ବା ନାଇଁ ହେଲେ ବି ତାର୍ ପଢ଼ା ଖର୍ଚ୍ଚରେ ଅଲପ ଅଲପ ଲାଗି ପାରବା ଆଜ୍ଞା। ଆସନ୍ ମେନ୍ ଟପିକ୍ ଉପରେ ଆମେ ଆଲୋଚନା କର୍ମା, ଯେନ୍ଟା କି ତାର ଲାଷ୍ଟ ଡେଟ୍ ଅଛେ 1 ନଭେମ୍ବର। ତାର ଏଲିଜିବିଲିଟି କ୍ରାଇଟେରିଆ ଯଦି ଆମେ ଆଲୋଚନା କର୍ମା, ଦେଖିପାରୁଥିବେ ଆପଣଙ୍କର ସାମ୍ନାରେ, ଯେନ୍ଟା କି ଆଜ୍ଞା ଇନେ ତାର ବେନିଫିଟ ମାନେ ବି ଆପଣମାନେ ଫାଇଦା ପାଇପାରବେ। ପହେଲା ଆମେ PDFଟା ପଢ଼ିଦେମା ଆଜ୍ଞା। ଇ PDF ଉପରେ ମୁଇଁ କ୍ଲିକ୍ କରୁଛେଁ, ଯେନ୍ଟା କି ଆପଣଙ୍କର ସାମ୍ନାରେ, ତ ସେ PDFଟା ଏବେ ଓପନ୍ ହେଲା ପରେ ଆପଣମାନେ ସବୁ କିଛି ଦେଖବା ଲାଗି ପାଇପାରବେ ଆଜ୍ଞା। Guideline for Education Assistant under ନିର୍ମାଣ ଶ୍ରମିକ କଲ୍ୟାଣ ଯୋଜନା, ଯାହାକି ଆମର ଲେବର ଯେତେ ବି କାମ କରୁଛନ୍, କୁଲି ମଜୁରୀ, ଦିନ ମଜୁରୀ, ଖଟିଖିଆ ଲୋକମାନଙ୍କର ଲାଗି ଯେନ୍ଟା କି ସରକାର ଆପଣଙ୍କର ଛୁଆର ଲାଗି ଯେନ୍ଟା କି ସ୍କଲାରସିପଟା ବ୍ୟବସ୍ଥା କରାଯାଇଛି ଆଜ୍ଞା। ଇନେ ଅଲ୍ କାଟାଗୋରୀର ଯେତେ ବି ପାଖେ ଅଛନ୍, ଯେନ୍ମାନଙ୍କର ପାଖେ ଲେବର କାର୍ଡ ଅଛେ, ସେମାନେ ଇନେ ବେନିଫିଟଟା ପାଇପାରବେ ଆଜ୍ଞା। ଦେଖନ୍, ଇନେ ଆପଣଙ୍କର ଛୁଆ 6 କ୍ଲାସ୍‌ରୁ 7 କ୍ଲାସ୍ ଯଦି ପଉଛନ୍ ବୋଇଲେ ଝିଅମନକେ ଆପଣମାନକେ ପାଇବେ କେତେ ଟଙ୍କା ନା 2000 ଟଙ୍କା, ଯେନ୍ଟା କି ଆପଣମାନେ ପ୍ରତ୍ୟେକ ବର୍ଷ ପର୍ ଆନୁଆଲରେ ସ୍କଲାରସିପଟା ଆପଣମାନେ ପାଇପାରବେ ଆଜ୍ଞା। ଆପଣଙ୍କର ଝିଅ 6ରୁ 7 କ୍ଲାସ୍ ଯେତେ ବି ଝିଅମାନେ ପାଠ ପଢୁଛନ୍, ସେ ଝିଅମାନଙ୍କର ଲାଗି 2000 ଟଙ୍କା ଆପଣମାନେ ପଇସା ସ୍କଲାରସିପଟା ପାଇପାରବେ। ତାପରେ ଅଛେ ଦେଖନ୍, ଯଦି ଆପଣଙ୍କର ଛୁଆ ଯେନ୍ଟା କି ଅଲ୍ କାଟାଗୋରୀ ସମସ୍ତ ଛାତ୍ରଛାତ୍ରୀ ମାନେ ଯେନ୍ଟା କି ବେନିଫିଟଟା ପାଇପାରବେ। ଅଷ୍ଟମ କ୍ଲାସ୍ ଯେନ୍ଟା କି all 8 class to all children, ସମସ୍ତ ଛାତ୍ରଛାତ୍ରୀ ମାନକେ ଯେନ୍ଟା କି 2000 ଟଙ୍କା ପର୍ ଆନୁଆଲ ଯେନ୍ଟା କି ଆପଣଙ୍କର ପ୍ରତ୍ୟେକ ବର୍ଷ ସ୍କଲାରସିପ ଇନେ ବ୍ୟବସ୍ଥା କରିଛନ୍ ରାଜ୍ୟ ସରକାର ଆଜ୍ଞା। କେବଲ ଷଷ୍ଠ ଆର୍ ସପ୍ତମ କେବଲ ଖାଲି ଝିଅମାନଙ୍କର ଲାଗି, ଆର୍ ବାକି ଯେନ୍ ଅଷ୍ଟମରୁ ଉପରକେ ଯେତ୍କି ବି ରହୁଛେ ସମସ୍ତେ ଯେନ୍ଟା କି ଅଲ୍ ଷ୍ଟୁଡେଣ୍ଟ ଯେନ୍ଟା କି ଆବେଦନ କରିପାରବେ। ତାପରେ ଅଛେ ଦେଖୁନ୍ 9 କ୍ଲାସ୍। ଯଦି ଆପଣର ଛୁଆ ଯଦି 9 କ୍ଲାସ୍ ପାଠ ପଢୁଛେ ବୋଇଲେ ଇନେ କେତେ ଟଙ୍କା ପାଇବେ ନା, ପ୍ରତ୍ୟେକ ବର୍ଷ ପର୍ ଆନୁଆଲ 3000 ଟଙ୍କା, ରାଜ୍ୟ ସରକାର ତରଫରୁ ଆପଣମାନେ 3000 ଟଙ୍କା ପଇସା ପାଇପାରବେ। ଠିକ୍ ଇ ଭଳିଆ ଆପଣଙ୍କର ଛୁଆ ଯଦି ଦଶମ ଶ୍ରେଣୀ ପାଠ ପଢୁଛନ୍, ମାନେ ମେଟ୍ରିକ ଆଜ୍ଞା, ଏବେକର ପାସ୍ କରିଥିବେ, ଦେଖିଦିଅନ୍, ଯଦି ପଢୁଛନ୍ ବୋଇଲେ ଯେନ୍ଟା କି 4000 ଟଙ୍କା ପ୍ରତ୍ୟେକ ବର୍ଷ ଇନେ ଆପଣମାନେ ପଇସା ପାଇପାରବେ। ପ୍ରତ୍ୟେକ ବର୍ଷ ଇଟା ସମସ୍ତ ଛାତ୍ରଛାତ୍ରୀମାନଙ୍କୁ ଦିଆଯାଉଛେ। ଆଉ ଇ ଭଳିଆ ଆପଣଙ୍କର ଛୁଆ ଯଦି 11, 12 କ୍ଲାସ୍ ଯଦି ପାଠ ପଢୁଛନ୍ ବୋଇଲେ ପ୍ରତ୍ୟେକ ବର୍ଷ ଯେନ୍ଟା କି ଆପଣମାନେ ଇ ଆନୁଆଲଟା ଯେନ୍ ଆବେଦନ କରିପାରବେ, ପର୍ ଆନୁଆଲ ଯେନ୍ଟା କି 5000 ଟଙ୍କା ଆଜ୍ଞା। ଆର୍ ଠିକ୍ ହିସାବେ ଆମର ଦେଖମା 4th class BA, BSc, BCom, PG student ମନକେ କେତେ ଟଙ୍କା ଦିଆଯିବା ନା 7000 ଟଙ୍କା ଇ ଜାଗାରେ ଆପଣମାନେ ପଇସା ପାଇବେ, 7000 ଟଙ୍କା ଗୁଲା ଗୁଲା ଇ ଜାଗାରେ ପାଇପାରବେ ଆଜ୍ଞା। ଠିକ୍ ସେ ଭଳିଆ for BTech, MC, MBA, BArch, MArch, MTech, MSc, BPharm, M Pharming, hotel management, ଏନ୍ତା ବିଭିନ୍ନ ପ୍ରକାର ଯେନ୍ଟା କି ଆପଣମାନେ କରୁଛନ୍ ବୋଇଲେ ଇନେ ଯେନ୍ଟା କି ଖାଲି ଇନ୍ ଗଭର୍ନମେଣ୍ଟ କଲେଜ ଓନ୍ଲି, ଯେନ୍ଟା କି ଆପଣ ଖାଲି ଗଭର୍ନମେଣ୍ଟ କଲେଜରେ ଯଦି କରୁଛନ୍ ବୋଇଲେ କେବଳ 40,000 ଟଙ୍କା ପର୍ ଆନୁଆଲ, ଯେନ୍ଟା କି ଆପଣମାନେ 40,000 ପ୍ରତ୍ୟେକ ପଇସା 40,000 ଟଙ୍କା ପାଇବେ ଆଜ୍ଞା। ଠିକ୍ ସେ ଭଳିଆ ଆପଣମାନେ BTech, CT, nursing training in government institution, ମାନେ ଗଭର୍ନମେଣ୍ଟରେ ଯଦି ପଢୁଛନ୍ କରୁଛନ୍ ବୋଇଲେ ଯାହାକି ଆପଣମାନେ 10,000 ଟଙ୍କା ଯେନ୍ଟା କି ଆପଣମାନେ ପଇସା ପାଇପାରବେ ଆଜ୍ଞା। ଆଉ ଇଟା କେନ୍ ଆବେଦନ କରବେ? ଆପଣ ଯେକୌଣସି ଗୁଟେ ଜନସେବା କେନ୍ଦ୍ରକେ ଯାଇକରି ଆପଣମାନେ ଆବେଦନ କରିପାରବେ ଆଜ୍ଞା। ଜନସେବାକେ ଆବେଦନ କରିଯିବା ଆଗରୁ ଆପଣଙ୍କର ଲେବର କାର୍ଡ ଥିବା ଦରକାର। ଆର୍ ଲେବର କାର୍ଡରେ ଆଜ୍ଞା ରିନ୍ୟୁଆଲ ଗୁଟେ ଆପଣକେ 50 ଟଙ୍କା ପ୍ରତ୍ୟେକ ବର୍ଷ ପଡୁଛେ, 50 ଟଙ୍କା ଦେଇକରି ଆପଣମାନେ ରିନ୍ୟୁଆଲଟା କରୁଥିବା ଦରକାର ଏ। ଆର୍ ଦେଖୁନ୍, ଇ ଲେବର କାର୍ଡଟା ନୂଆଟା ଏବେ ଆବେଦନ ନାଇଁ ହେବା। ଯେତେବେଲେ ଆବେଦନଟା ଷ୍ଟାର୍ଟ ହେବା, ସେ ସମୟ ଗୋଟେ ମୁଇଁ ଗୋଟେ ଭିଡ଼ିଓ ବନେଇଦେବି, ଯେନ୍ଟା ଆଗରୁ ମୁଇଁ ବନେଇଥିଲି, ଯେନ୍ଟା କି ଲେବର କାର୍ଡର ଭିଡ଼ିଓଟା। କିନ୍ତୁ ଲେବର କାର୍ଡର ଏବେ ଯେନ୍ଟା କି ଅଲରେଡ଼ି ବନ୍ଦ ହେଇଛେ କୋଡ୍ ଅଫ୍ କଣ୍ଡକ୍ଟ ଲାଗି। କେବଳ ତାର ବେନିଫିଟ୍ ମାନେ ଆପଣମାନେ ପାଇପାରବେ, ସ୍କଲାରସିପ୍ ଅଛେ, ଝିଅ ବାହାଘରର ବେନିଫିଟ୍, ଏନ୍ତା ବିଭିନ୍ନ ପ୍ରକାର ବେନିଫିଟ୍ ମାନେ ଆପଣଙ୍କର ସରକାର ବ୍ୟବସ୍ଥା କରୁଛନ୍ ଆଜ୍ଞା। ସେନନ୍ ବେନିଫିଟ୍ ମାନେ ନିହାତି ନେବା କଥା। ଆଉ ନିହାତି ଆପଣମାନେ ଅନଲାଇନ୍ ଯୁଗ ହେଇଗଲା ଆଜିକାଲି, ଯେକୌଣସି ଅନଲାଇନ୍ ସେବାକେ ଯାଇକରି ଆପଣମାନେ ଆବେଦନ କରିପାରବେ। ଏବେ ଆମେ ଆଲୋଚନା କର୍ମା ଇନର୍ ଯେନ୍ଟା ଆବେଦନ ଲାଗି ଡକୁମେଣ୍ଟ କାଣା ଲାଗୁଛି। ଡକୁମେଣ୍ଟ ଲାଗ୍ବା ଆପଣଙ୍କର ଛୁଆର ଆଧାର କାର୍ଡ, ବ୍ୟାଙ୍କ ପାସବୁକ୍, ତାପରେ ରହେଲା ଆପଣଙ୍କର ମାର୍କସିଟ୍ ଆଜ୍ଞା, କେତେ ପାଇଛନ୍, କାଣା ହଉଛେ, ସେ ଡିଟେଲ୍ ମାନେ ସବୁ ଦେବେ। ତାପରେ ଆପଣଙ୍କର ହାଫ୍ ଫଟୋ ଗୁଟେ ଲାଗ୍ବା ଆଜ୍ଞା। ଇ ହାଫ୍ ଫଟୋ ଗୁଟେ ନେଇକରି ଯେନ୍ଟା କି ଆପଣଙ୍କର ଯେକୌଣସି ଗୁଟେ CSC centre ଆଜ୍ଞା, ଆପଣ ଗାଁ ଗହଲି ମନକେ ଥିବା ନିହାତି CSC centre, online centre ମନକେ ନିହାତି ଅଛେ, ଦେଖିଦିଅନ୍। ସେନେ ମନକେ ଆପଣମାନେ ଡକୁମେଣ୍ଟରେ ଜମା କରିବେ ବୋଲେ ସେମାନେ ଆରାମସେ ଆପଣଙ୍କର ଲେବର କାର୍ଡ ଲାଗି ଆବେଦନଟା କରିଦେବେ, ଯେନ୍ଟା କି ଆପଣଙ୍କୁ ଆରାମସେ ପଇସା କେବେ ପାଇବେ ନା, ପଇସା ପାଇବାର ଡେଟ୍ର କୌଣସି ମେନସନ୍ ନାଇଁ ହେବା, କିନ୍ତୁ ଇଟା ଆବେଦନଟା କରିଦିଅନ୍ ଆଜ୍ଞା, ପଇସା ଆଜ୍ ନାଇହେଲେ କାଲକେ ବି ପଇସା ଆପଣକେ ମିଲିଯିବା। ଯେହେତୁ ସରକାର ଇନଟା ବ୍ୟବସ୍ଥା କରିଛନ୍, ଆପଣ କମ୍ ସମୟ ଭିତରେ ଯେନ୍ ଆବେଦନ କରି କରି ହୁଏତ ମାସେ 2 ମାସ ଗଲେ ବି ପଇସା ମିଲସି, ତାର କୌଣସି ଗ୍ୟାରେଣ୍ଟି ପଇସା ଆଇବାଟା ଠିକ୍ ନାଇଁ ଥାଏ। ତ ସେଥିଲାଗି ଆପଣକେ କାଣା କରା ପଡ଼ବା, ଇ ହିସାବେ ଆପଣମାନେ ଆବେଦନ କରିଦିଅନ୍। ଆର୍ ଆପଣମାନେ ଯଦି ଫୁଲ୍ ପ୍ରୋସେସ୍ ଦେଖବାର୍ ଲାଗି ଚାହୁଁଛନ୍ ବୋଇଲେ ଆପଣମାନେ ନିହାତି ମତେ ଭିଡ଼ିଓରେ କମେଣ୍ଟ କରିବେ ବୋଇଲେ ମୁଇଁ ନିହାତି ନେକ୍ସଟ ଭିଡ଼ିଓ ଆନବି, ଯେନ୍ ଭିଡ଼ିଓରେ କି ଆପଣ ପ୍ରପରଲି ତରିକା, ଦେଶୀ ତରିକାରେ ଆପଣମାନେ ଜାନିପାରବେ ଆର୍ ନିଜର ମୋବାଇଲରେ ବି ଆପଣମାନେ ନିଜେ ଆବେଦନ କରିପାରବେ। ଯଦି ଆପଣମାନେ କମେଣ୍ଟ କରିବେ ବୋଇଲେ କହିବେ ବୋଇଲେ କରବି, ନାଇଁ ହେଲେ ନାଇଁ ଆଜ୍ଞା। ତ ଆପଣମାନେ ଯଦି ଚାହୁଁଛନ୍ ସେ ଭିଡ଼ିଓଟା ଫୁଲ୍ ଦେଖବାର୍ ଲାଗି, ତେବେ ତାହେଲେ ଆଜ୍ ଏକା ମତେ କମେଣ୍ଟ କରନ୍, ନିହାତି ମୁଇଁ ସେ ଭିଡ଼ିଓଟା ଆନବି, ଯେନ୍ ଭିଡ଼ିଓକେ ପୁରା A to Z ପୁରା ନର୍ମାଲ ହିସାବେ ବତେଇଦେବି, ଆରାମସେ ନିଜର ମୋବାଇଲରେ ଆପଣମାନେ ଆବେଦନ କରିପାରବେ ଆଜ୍ଞା। ଏ ଥିଲା ଆପଣଙ୍କର ଛୋଟ ଅପଡେଟ୍। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି ଜଣାବେ, ଆର୍ ନୂଆ କରି ଦେଖୁଥିବେ ବୋଇଲେ ଚ୍ୟାନେଲକେ ସବସ୍କ୍ରାଇବ୍ କରିନିଅନ୍। ଟାଇମ୍ ଥିବା ବେଲେ ନିଜର ସାଙ୍ଗସାଥିକେ ବି ସେୟାର କରିଦିଅନ୍, ସେମାନେ ବି ଲେବର କାର୍ଡର ବେନିଫିଟ୍ ଉଠାବା ଦରକାର। ଖାଲି ଆପଣ ଜଣେ ଲୋକ ଖାଲି ଇନର ବେନିଫିଟ୍ ଉଠାଲେ ନାଇଁ କାମ ଦେ, ଯେତ୍କି ଲୋକ ଲେବର କାର୍ଡ ରଖୁଛନ୍ ସମସ୍ତେ ଇନର ଫାଇଦା ନେବା କଥା ଆଜ୍ଞା।